ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ। ତପସ୍ ଆଉ ଗୋଟେ ବ୍ଲଗ୍‌ରେ ବହୁତ ବହୁତ ସ୍ୱାଗତ। ଚାଲୁନ୍ ସାଙ୍ଗମାନେ, ଆଜିର ଭିଡିଓକେ ଷ୍ଟାର୍ଟ କର୍ମା। ତ ଦେଖୁନ୍, ମୁଇଁ ଇଟା ବର୍ଷା ହଉଥିଲା ବାହାରେ ବୋଲେ ସିରେ ମୁଗ୍ ଦଲି ନି ହଉଥାଇ, ତ ମୁଇଁ ଇଟା ଘରେ ଏନୁ ମୁଗ୍ ଦଲୁଥିଲି। ଦେଖୁନ୍, ଟାଇପ୍‌ରେ ସର୍ଦି ଥିଲା, ଦଲି ନି ହଉଥାଇ। ଆଉ ଇନୁ ଦଲି ହେବା କାଁ ବୋଲି ଇଟା ମୁଇଁ ଦେଖୁଥିଲି। ତ ଏନ୍ତା ଦବେଇ କରି ଟିକେ ଦଲବ ବୋଲେ ଇନୁ। ତ ଦେଖୁନ୍, ଘର୍ କେନ୍ତା ସବୁ ଭୁଜା ଭୁଜି ଥିସନ୍ ଯେ, ଦୁଇଟା ଦେଖୁନ୍, ଦିନକ କେତେ ଥର ପୁରା ସାଫ୍ କରୁଛେଁ, ନି କହନ। ଦେଖୁନ୍ କେନ୍ତା ପଡ଼ିଛେ ଦେଖୁନ୍। ଆଉ ଏଇଟା ଫିର୍ ଏଇନା ବାହାର କରିଦେଇଛେଁ ମାଜବାର୍ ଲାଗି। ଦେଖୁନ୍, ଏଇଖେନ୍ ଫିର୍ ଆଜ୍ଞା ନି ଆସବା ତେଲ୍ ଖେଇ ଆସବେ। ତ ଆସିଲେ ଫିର୍ ତାକରଟା ଫିର୍ ମାଜିମି। ତ ଦେଖୁନ୍ କେନ୍ତା ପଡ଼ିଛେ ଦେଖୁନ୍। ଆରୁ ଆଜି କା କଧରା ଲାଗଲା, ପ୍ୟାଣ୍ଟ ସାର୍ଟ ଟିକେ ଦେଖୁନ୍, ଚଉତି ନି ପାରଲି, ସୋଫାରେ ଗଦା ହେଇଛେ। ତ ଏବେ ପ୍ୟାଣ୍ଟ ସାର୍ଟ ଫିର୍ ଚଉତିମି, ଆର୍ ଇଟା ମାନେ ଟିକେ ସବୁ ସଜେଇ ସୁଜା ଟିକେ ଦେମି। ଆର୍ ଦେଖୁନ୍ ଇଟା ଗରମ ତ ଯେନ୍ ବହୁତ ଲାଗୁଛେ ଗରମ। ତ ମୁଇଁ ଇନୁ ଇଟା ତଲେ ଶୁଇଲେ ଭଲ୍ ଲାଗ୍ସି, ଖରା ମାସେ ଷ୍ଟାଇଲ୍ ଟିକେ ଥଣ୍ଡା ଲାଗ୍ସି ତ ଭଲ୍ ଲାଗ୍ସି। ତ ଇଟା କୁଲର୍ ମୋଟର୍ ଦେଖୁନ୍ ଖରାପ ହେଇଛେ ଯେ ଆଜ୍ଞା ସଜେଇ କରିଥିଲେ, ଆନିଛନ୍, ଆସଲେ ଲଗାବେ, ଫାଷ୍ଟଫୁଡ଼ରେ ଯାଇଛନ୍ ହେଲେ ହେଥିର୍ଲାଗି। ତ ଚାଲୁନ୍ ସାଙ୍ଗମାନେ। ତ ଦେଖୁନ୍ ଇଟା, ଦେଖୁନ୍ ଡେଚକିରେ ଦାଏଲ୍ ବସା ହେଇଛେ। ଡେଚକିରେ ଦାଏଲ୍ ବସାଲେ ଭଲ୍ ଲାଗ୍ସି। ଆଉ ମୁଇଁ ଇନୁ କରିଦେଇଛେଁ ବରି ପାତଲ୍ ଘଣ୍ଟା ଟିକେ ଦେଖୁନ୍। ଆଉ କାଲିର ଚିକେନ୍ ଅଛି, ରାତିରଟା ଚିକେନ୍, ହଁ, ଚିକେନ୍ ଅଛି। ତ ଆମେ ଇଟା ଦେଖୁନ୍ ପଲେଇ ଆଇଛୁଁ ବିଶାଲକେ, ଆର୍ ବିଶାଲରେ ଇନୁ ଓମ୍‌ର ପାଣି ବୋତଲ ଆଉ ଟିଫିନ୍ ବକ୍ସ ଆଉ ତାର ପେନ୍ସିଲ୍, ଚାଲ, ଚାଲ, ଲେଟ୍ ହେଲା ନା, କମ୍ପାସ୍ ବକ୍ସ, ଇଟା ସବୁ ନେବାର ଥିଲା। ତ ବିଶାଲକେ ଇଟା ଆମେ ଆଇଛୁଁ। ଦେଖୁନ୍, ଇଟା ସବୁଆଡ଼େ ଟିକେ ବୁଲି ଦେଖୁଛୁଁ। ଆଉ ଇନୁ ବହୁତ ସୁନ୍ଦର କପ୍, ପ୍ଲେଟ୍, ଷ୍ଟିଲରଟା ଭିଲ୍, କାଁଚର, ମାନେ ସବୁ ଇନୁ ମିଲସି ବିଶାଲରେ। ଆଉ ଇଟା ଦେଖୁନ୍, ଇଆଡ଼େ ଇଟା ହଟକେସ୍ ମାନେ ବି ଥିଲା ରୁଟି ରଖବାର୍‌କେ। ଆଉ ଇଟା ଭିଲ୍ ଦେଖୁନ୍, ସବୁ ଇଟା। ଦେଖୁନ୍, ଆମର ଓମ୍‌ର କାଲକେ ସ୍କୁଲ ଯିବା, ତ ସ୍କୁଲ ଫର୍ମ ଦେଖୁନ୍, ଇଟା ଆସିଗଲାନ, କାଲକେ ଯିବା, କାଲ୍ ଠାନୁ ଯିବା। ଇଟା ତାର ସକ୍ସ, ବେଲ୍ଟ, ଟାଇଟ୍ ଆଉ ତାର ସାର୍ଟ, ଆଉ ଇଟା ଦେଖୁନ୍ ଫୁଲ୍ ପ୍ୟାଣ୍ଟ ଇଟା ଦେଖୁନ୍। ଆଉ ସାଇ ଆନିଛେ ଦେଖୁନ୍ ବଲ୍ ବ୍ୟାଟ୍, ଆଉ ଓମ୍‌ର ଟିଫିନ୍ ବକ୍ସ ଇଟା ଦେଖୁନ୍, ଇଟା ଟିଫିନ୍ ବକ୍ସ, ଇଥିନ୍ ଭାତ୍ ନେବା, ଇଥିନ୍ ତରକାରୀ, ଇଥିନ୍ ଦାଏଲ୍। ଇଟା ପଡ଼ଲା କେତେ ଟଙ୍କା? 149 ଟଙ୍କା ପଡ଼ଲା ଇଟା, ଇ ଟିଫିନ୍ ବକ୍ସ। ଆଉ ଇଟା ତାର୍ ଜୁତା, ଦେଖୁନ୍, ଇଟା ତାର୍ ଜୁତା, ଆଉ ଇଟା ଗୁଟେ କମ୍ପାସ୍ ବକ୍ସ, ଆଉ ଇଟା ତାର୍ ଡ୍ରଇଂର ଯେନ୍ ରଙ୍ଗ ମାନେ ଭରବାଟା, ଇଟା ଗୁଟେ କମ୍ପାସଟେ, ଆଉ ପାଣି ବୋତଲଟେ, ଷ୍ଟିଲର ପାଣି ବୋତଲ ଆନି ପହେଲା ଛାଡ଼ି ହେବା ବୋଲିକରି ନି ଘିନି। ଆଉ ଇଟା ଦେଖୁନ୍, ଇଥିନ୍ ପେନ୍ସିଲ୍ ଅଛେ, ଲେଜର୍ ଅଛେ, କଟର୍ ଭିଲ୍ ଅଛେ ଇତାର୍ ଭିତରେ। ଇଟା ଏତେକେ 50 ଟଙ୍କା, ଇଥିନ୍ 10ଟା ଅଛେ, ପେନ୍ସିଲ୍ 10ଟା ଅଛେ ଇଥିନ୍। ତ ଦେଖୁନ୍, ଏତେ ସାମାନ ଆଜି ଓମ୍‌ରଟା ଇଟା ଆଇଛେ, କାଲକେ ସ୍କୁଲ ଯିବା। ତ ସାଙ୍ଗମାନେ ଦେଖୁନ୍, ଆମେ ମାର୍କେଟ ଯାଇଥିନୁ, ଆସ୍ଲା ବେଲେ କାଣା କିଚେନ୍‌ରେ ଆବାଜ ହଉଛେ ବୋଲି ଦେଖଲୁ ଯେ, ଦେଖୁନ୍ ମୂଷା ଗୋଟେ ପଡ଼ିଛେ। ଦେଖୁନ୍, ଥିର୍‌ରେ ଇଟା ପଡ଼ିଛେ। ଆଜି ଠାନୁ ସ୍କୁଲ ଯାଉଛେଁ ବା? ଠାନୁ ମୁଇଁ ସ୍କୁଲ ଯାଉଛେଁ। ସମସ୍ତଙ୍କୁ ନମସ୍କାର ଟିକେ ଦେ।